ପକାମି ବୋଲୁଛେଁ, ଫେର୍ ପକାମି, ପ୍ରେସର୍ ପୁରା ଇଟା ହେଇଗଲା। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜିକା ଦିନ୍ ଇଟା ଥିଲା ସୋମବାର ଏ, ଆଉ ଇଟା ନିକେ ନୂଆଖାଇର ବାସି ଦିନ୍ର ଭିଡିଓ ଏ। ଆଉ ରହିଯାଇଛେ ଭିଡିଓ, ଦେମି ଦେମି ବୋଲୁଛେଁ, ଦେଇ ନି ପାରୁଥେଁ। ତ ଆଜି ଇଟା ମୁଇଁ ଦେଇଦେସି ଭାବଲି। ଆଉ ଇଟା ନିକେ ଗାଁରେ ଥିଲୁ। ତ ଇଟା ସୋମବାର ଦିନ୍ ପଡ଼ିଥିଲା, ନୂଆଖାଇର ବାସି ଦିନରେ। ସୋମବାର ଦିନ୍ ବୋଲି ନନଭେଜ୍ କିଛି ଘରେ କରାନି ହେଇ। ଆଉ ଏନେ ତ ଖାଏସନ୍ ବି ମାଛ, ମାଂସ ସବୁ। ଇଟା କରାହେବା ବେଲେ କାଲି କରାହେବା, ଆଜି କିଛି କରାନି ହେଇ। ତ ମୁଇଁ ଇଆଡ଼େ ଇଟା ଚା ଟିକେ ବସେଇଛେଁ, ଆଉ ଇଟା ଆଲୁ ପକୁଡ଼ି ଛନା ହେଇଛେ ଆଜି। ଇଆଡ଼େ ଦେଖୁନ୍, ଜହ୍ନି ଆଉ ମାଖନ୍ ଆଉ ସାରୁ ଇଟା ଦେଇକରି ସନ୍ତୁଲା କରାହଉଛେ। ରନ୍ଧା ବଢ଼ା ବି ଇଆଡ଼େ ଚାଲିଛେ ସବୁ। ଆଉ ବାବୁ ଖେଲୁଥିଲା ଇଟା ସୌମ୍ୟ ସାଙ୍ଗେ। ସୋମବାର ଆଉ ମଙ୍ଗଳବାର ଦୁଇ ଦିନ୍ର ଭିଡିଓ ନିକେ ଥରେ କି ମୁଇଁ ଦେଇଦେଇଛେଁ। ବେଲେ ସୋମବାର ଦିନେ ତ ନୂଆଖାଇ ବାସି ଦିନ କହୁଛେଁ, ମଙ୍ଗଳବାର ବି ନୂଆଖାଇ ବାସି ଏକା କୁହାହେବା, କାଏଁ ହେଲେ କି ଛାଡ଼ଖାଇଟା ମଙ୍ଗଳବାର ଦିନେ ମନା ହେଇଛେ। ଆଜି ଘରେ ଇଟା କରାହେବା, ମାଏଟ୍ ଛତି ଅନା ହେଇଛେ ସକାଲୁ, ତ ହେଟା ବାଛି ବୁଛା କରି ହଲ୍ଦି ପାନି ରଖା ହେଇଛେ ବାଲ୍ଟିରେ। ମୁଇଁ ମୋର୍ ଲାଗି ଇଟା ପକୁଡ଼ି ଆନିଛେଁ ଏଟା ଖାଇବାର୍ ଲାଗି। ଆଉ ପୁରୀ ବି ଥିଲା କାଲିର, ନୂଆଖାଇରେ ରାତି ବନା ହେଇଥିଲା, ତ ହେଟା ପୁରୀ ଗୁଟେ ଆନିଛେଁ ଚାରେ ଖାଏମି ବୋଲି। ଆଉ ଛତି କି ନିକେ ଏଟା ତରକାରୀ କରାହେଇଛେ ଆଜି, ଯେନ୍ ମାଏଟ୍ ଛତି ଅନା ହେଇଥିଲା। ଆଉ ବାବୁ ରାଗ୍ ମିର୍ଚା ଟିକେ ଖାଇ ନି ପାରେ, ରାଗ୍ ମିର୍ଚା ତ ମୁଇଁ ବି ଖାଇ ନି ପାରେ। ମୁଇଁ ତ ପୁରା ସାଧା ସିଧା କରି ରାନ୍ଧସି, ବେଲେ ବିଲକୁଲ ମିର୍ଚା ମୁର୍ଚି ଟିକେ ନି ଦିଏଁ। ଆଉ ବାବୁ ଖାଇ ନି ପାରେ ବୋଲି ହେଟା ନିକେ ତାର୍ ଲାଗି ସାଧା ଟିକେ ଖାଲି ଲୁନ୍ ହଲ୍ଦି ଦେଇକରି ଇଟା ଭଜା ହେଇଥିଲା। ଆଉ ଆଜି ଅରୁଆ ବି ରନ୍ଧା ହେଇଛେ ଘରେ ସୋମବାରେ, ବାକି ଛତି ରନ୍ଧା ହେଇଛେ ତ ଉଷୁନା ଭାତ୍ ଏକା ରନ୍ଧା ହେବା। ଆଉ ଆମେ ତ ନି ଖାଉଁ, ଅରୁଆ ନି ଖାଉଁ, ସୋମବାର ନି କରୁଁ। ତ ଇଟା ମୁଇଁ, ମିକ୍ସ ତରକାରୀ ବି ରନ୍ଧା ହେଇଥିଲା, ନି ଆନି ମିକ୍ସ ତରକାରୀ ହେଥିର୍ ଲାଗି। ଛତି, ଡାଏଲ୍ ଟିକେ, ଖଟା, ଜହ୍ନି ସନ୍ତୁଲା ଆନିକରି ଇଟା ଖାଇଦେଲି। ଆଉ ଇଟା ନିକେ ମିଠେଇ ଲଡୁ, ଇଟା ମତିଚୁର୍ ଯେନ୍ ମିଠେଇ ଲଡୁ, ଫ୍ରିଜରୁ ଇଟା ଫାଲ୍ଟି ଇଟା ଛୋଟ୍ଟା ଆନିକରି ଇଟା ଖାଉଥିଲି ଭାତ୍ ଖାଇ ସାରଲି ଆରୁ। ଆଉ ଇଟା ସନ୍ଧ୍ୟାର ଭିଡିଓ ସିଧା। ଆଉ ଇଦିନେ ନିକେ ମୁଇଁ କିଛି ଭିଡିଓ ଟିକେ ନି କରିନ, ବହୁତ କମ୍ କରିଥିଲି, ଯେତେ ବି କରିଥିଲି, ଟିକେ ନ ହେଟା କରିଛେଁ, ହେଥିର୍ ଲାଗି ଦୁଇ ଦିନର ଭିଡିଓ ଇଟା ଥରେକେ ଦେଇଦେଇଛେଁ। ଆଉ ଭିଡିଓ ଦେଖୁନ୍ ରହିଯାଇଥିଲା, ଦେମି ଦେମି ବୋଲୁଛେଁ, ଦେଇ ନି ହଉଥି। ଆଉ ବେଶୀ ପୁରୁଣା ହେଇଗଲେ ଭିଡିଓ ଫେର୍ ଦେଖବାର୍କେ ଭଲ୍ ନାଇଁ ଲାଗେ, ଯେତେ ଫ୍ରେଶ୍ ବ୍ଲଗ୍ କଲେ ଭଲ୍ ଲାଗ୍ସି। ଇଟା ବାଦାମ, ବାଦାମ ବୋଲୁଛେଁ ରେ, ମକା। ଇଟା ମକା ଥିଲା, ତ ଇଟା ମକା ଇଟା ପୁଡ଼େଇ କରି ଇଟା ଖାଉଥିଲି। ବାବୁ ଖେଲୁଛେ ଇଟା। ଖେଲୁଛେ ବେଲେ ଅଟା ଟିକେ ଇଟା ଆନିଥିଲା, ଆଉ ବ୍ୟାଡମିଣ୍ଟନରେ ନିକେ ଇଟା ଲଟକଉଛେ, ଆଉ ମତେ କାଁ ବୋଲୁଛେ, "ମମି, ଚକୋଲେଟ୍ ଦେଖ" ବୋଲୁଛେ। ଦେଖା। ନି ଖା, ନି ଖା। ଆଉ ଇହାଦେ ନିକେ ବାବୁ ହେଟା ଶୁଇ ପଡ଼ଲାନ, ଦିପହର ସାରା ଖେଲିଛେ, ଟାୟାର୍ଡ ହେଇଛେ, ବେଲେ ଜଲ୍ଦି ଇଟା ଶୁଇ ପଡ଼ଲା। ଆଉ ମୁଇଁ ଇଟା କିଚେନ୍‌କେ ଆସିଛେଁ। ଆଜି ସେ ଛତି ନିକେ ସନ୍ଧ୍ୟାରେ ଫେର୍ ଅନା ହେଇଥିଲା, ତ ଏଟାକେ ଭଜା କରାହେଇଛେ। ରୁଟିରେ ଖାଇବାର୍ ଲାଗି ହେଟା ଭଜା ହେଇଥିଲା। ଆଉ ସିଧା ନିକେ ମୁଇଁ ସକାଲୁ ଇଟା ଭିଡିଓ ବନାଲି ମଙ୍ଗଳବାର ଦିନରେ। ଆଉ ମଙ୍ଗଳବାର ଦିନରେ ବି ଆଜି ଛତି ଅନା ହେଇଛେ, ଆଉ ଘରେ ଆଜି ଛାଡ଼ଖାଇ ମନାବେ। ମଟନ୍ ଅନା ହେଇଛେ, ଆଉ ସବୁ କରାହଉଛେ ଘରେ। ଆଉ ମୁଇଁ ଇଆଡ଼େ ଇଟା ନିକେ ଚା ଟିକେ ବସେଇଛେଁ। ଆଜି ଟିଫିନରେ ବନା ହେଇଛେ, ଚକୁଳି କରାହେଇଛେ। ତ ଚକୁଳିଟା ମୁଇଁ ଖାଏମି। ଆଉ କାଣା କାଣା ରନ୍ଧା ହେବା ଯେ ନିକେ ଆଗକେ ଦେଖୁଥାଉନ୍, ଛାଡ଼ଖାଇ ସ୍ପେସିଆଲ୍ କାଣା କାଣା ବନା ହଉଛେ। ମଟନ୍ ତ ହେଟା କଷା ହେବା, ତରକାରୀ କରାହେବା। ଆଉ କାଣା କରାହେବା କା, ଛତି ଭଜା ବି କରାହେବା, ତରକାରୀ କରାହେବା, ଆଉ ପନିର ଭର୍ତ୍ତା କରାହେବା। ଏତେ ରନ୍ଧା ହେବା ଆଜି। ଆଜି ଯେ ଆମେ ବଲାଙ୍ଗୀର ଯିମୁନ, ଖାଇ ପିଇ ଦେଇକରି ଦୁଇପହରେ ଯିମୁ ବୋଲୁଛେଁ, ଦୁଇପହରେ ସନ୍ଧ୍ୟା ହେନ୍ତା ବାହାରି କରି ଯିମୁ। ତ କାଣା କାଣା କରାହଉଛେ ଯେ ଚାଲୁନ୍ ମୁଇଁ ଆପଣମାନଙ୍କୁ ଟିକେ ଦେଖାମି। ଆଉ ଛତି କେତେଟେ ଅନା ହେଇଛେ ଆଜି, ତରକାରୀ କରବାର୍ ଲାଗି ନିକେ ଅଲଗା, ଆଉ ଭଜା କରବାର୍ ଲାଗି ଫେର୍ ଇଟା ଅଲଗା ଅନା ହେଇଛେ। ଆଉ ଇଥିରେ ନିକେ ମାଟି ଇଟା ବହୁତଟେ ଥିଲା ଇ ଛତିନେ। ଯେନ୍ଟା ତରକାରୀ କରାହେବା ତ ହେଟା ଠିକ୍ ଅଛେ, ଆଉ ଇ ଭଜା ଯେନ୍ଟା କରାହେବା ନିକେ ପଛେ ଇଟା ଅନା ହେଲା ଯେ ବାପରେ, କେତେ ମାଟି ପୁରା ଇଥିରେ ଥିଲା। ଆଉ ଇଟା ମଟନ୍ କଷା ହେଇ ସାରିଲାନ। ବାବୁ ଇଟା ବସିଛେ, ତାର୍ ବାପା ସାଙ୍ଗେ ଇଟା ଦୁଇ ଜଣ ଇଟା ଖାଉଥିଲେ ଭୁଜା ସାଙ୍ଗେ। ଆଉ ସକାଲେ ନିକେ ରକ୍ତି ଭଜା ବି ଆନିଥିଲେ ଘରେ। ରକ୍ତି ଭଜା ତ ଖାଇ ସାରିଲେନ, ଆଉ ଇଟା ଯେ ମଟନ୍ କଷା ଆଉ ଭୁଜା ଇଟା ଖାଉଛନ୍, ଆଉ ପଛେ ଫେର୍ ମଟନ୍ ଝୋଲ୍ ଆଉ ଭାତ ଖାଇବେ। ଆଉ ଇଆଡ଼େ ଇଟା ଛତି ଭଜା ହଉଛେ, ଛତି ଭଜା ଚାଲିଛେ। ଅଧା ଇଆଡ଼େ ଭଜା ହେଇ ସାରିଲାନ, ଆଉ ଅଧା ଯେ ବସିଛେ। ଆଉ ଇଟା ତରକାରୀ ଦେଖୁନ୍। ମତେ ତରକାରୀ ଅପେକ୍ଷା ନିକେ ମତେ ଭଜା ଟିକେ ବେଶୀ ଭଲ୍ ଲାଗ୍ସି। ଆଉ ଇଟା ଦହି ବୁନ୍ଦି। ସବୁ ରନ୍ଧା ବଢ଼ା ସରଲାନ। ଆଉ ଏଇଟା ତ ଭାତ୍ ଅଛି ଏଥିରେ। ଆଉ ଅଧା ଯେ ଭଜା ହଉଛେ ତେଲ୍ ଦେଖୁନ୍, ପିଠଉରେ ସନା ହେଇଛେ, ନି ଭାଜବାର୍ ଥେ। ଆଉ ମୁଇଁ ଇଆଡ଼େ ଇଟା ନିକେ ପନିର୍ ଇଟା ବାହାର କରିଛେଁ। ନୂଆଖାଇରେ ଯେନ୍ ଅନା ହେଇଥିଲା ପନିର୍, ସେଟାକେ ଟିକେ ପନିର୍ ଭର୍ତ୍ତା କରମି, ଟିକେ ରଖିଥିଲି ଫ୍ରିଜରେ। ତ ଟିକେ ଇଟା ପାନି ମୁଇଁ ଧୁଇଦେଲି ପହେଲା। ଆଉ ପିଆଜ ଆଉ ଟମାଟୋ ଇଟା କାଟିକି ରଖିଛେଁ ପନିର୍ ଭର୍ତ୍ତା କରମି ବୋଲି। ମୁଇଁ ବି ନିକେ ପନିର୍‌କେ କୁରି କରି ଭର୍ତ୍ତା ବନାସି। ଆଉ ଭର୍ତ୍ତା ବନାଲେ ତ ଟିକେ ନ ହେସି ଏକା, ଆଉ କମ୍ ବି ପନିର୍ ଥିଲା, ବେଶୀ ନି ଥେଇ। ଆଉ ଇଥି ଖାଇବାର୍ ଲୋକ୍ ବେଶୀ କେହି ନିନ, ମଟନ୍ ହେଇଛେ ବେଲେ ଏଟା କିଏ ଖାଇବେ? ମୁଇଁ, ମା, ବୁଢ଼ୀ ମାମା ହେନ୍ତା ନ, ଆଉ କାକା ଖାଇଲେ ଖାଇବେ। ତ ଏତେ ଏକା ନ, ପନିର୍ ଭର୍ତ୍ତା ଲୋକ୍ ବେଶୀ ବି ନାଇଁ ନ। ଆଉ ଏଇଟା ଡାଏଲ୍ ଡୁଲା, ଡାଏଲ୍ ବି ଆଜି ଖାଇବେ କି ଖାଇବେ କେହି ନି ଖାନ୍। ଆଉ ଏଇଟା ଦେଖୁନ୍ ମଟନ୍ କଷା, କଷା ଚାଲିଛେ, ଏଇଟା ରନ୍ଧା ଚାଲିଛେ। ଆଉ ମୁଇଁ ଏଇଟା ଭିଡ଼ିଓ ବନଉଥିଲି, ନି ଏଇଟା କରିଥେଇ ଥାଇ, ପୁରା ନି କରିଥେଇ ଥାଇ। ଚର୍ବି ପୁରା ଭରି କରି ଅଛି, ମଟନ୍ ତରକାରୀ ଆଜି ହେବା ଯେ। ସାନମା ଇଆଡ଼େ ଏଇଟା ରାନ୍ଧୁଥିଲେ, କିଚେନ୍‌ରେ ତ କରା ନି ହୁଏ ନନଭେଜ୍ କିଛି, ବାହାରେ ଏଇଟା। ଆଉ ଇହାଦେ ମୁଇଁ ମୋର୍ ଲାଗି ଏଇଟା ବାଢ଼ିକି ଖାଉଛେଁ। ସମସ୍ତେ ଇହାଦେ ଖାଇ ବସିଥିଲେ। ମୁଇଁ ତ ଭେଜ୍ ଖାଏସି, ବେଲେ ସବୁ ଭେଜ୍ ଖାନା ମୋର୍। ଛତି ଭଜା, ଛତି ତରକାରୀ, ପନିର୍ ଭର୍ତ୍ତା ଏଇଟା ଖାଇଲି। ଆଉ ବାବୁ ନିକେ ଇଟା ମନ୍ଦିର୍‌କେ ଯାଇଥିଲା, ମନ୍ଦିର୍ ବାହାରେ ଇଟା ଛୁଆମାନଙ୍କର୍ ସାଙ୍ଗେ ବସିକରି ଇଟା କେନ୍ତା ଖେଲୁଛେ ଦେଖୁନ୍ ଟିକେ। ଆଉ ଇହାଦେ ଯେ ଇଟା 3, 3:30 ହେନ୍ତା ଟାଇମ୍ ହେଇଥିଲା। ଆମର୍ ଗାଁ ପାଖେନ, ତାର୍ ମାନେ ଗାଁ ପୁରା ଲାଗିଛେ। ସେନ୍‌କି ଇଟା ଆମେ ଗୁଟେ କାମରେ ଆସିଥିଲୁ, ବାଇକ୍‌ରେ ଇଟା ଆଜ୍ଞା ସାଙ୍ଗେ ଆସିଥିଲି। ତ ଇଟା ଗଲା ବାଟେ ଇଟା ମୁଇଁ ଭିଡ଼ିଓ ଟିକେ ଟିକେ କରିଦେଇଥିଲି। ସେନୁ ଆସିଲେ ଆମେ ବଲାଙ୍ଗୀର ଫିର୍ ବାହାରମୁ ଯିବାର୍ ଲାଗି। ଇଟା କାଗଜ ପତର ହେନ୍ତା କାଏଁ ଫର୍ମଟେ ଇଟା କରବାର୍ ଥିଲା, ତ ଇଟା ଯାଇଥିଲୁ। ଆଉ ଇହାଦେ ଟିକେ ବର୍ଷା ପାଗ୍, ଇଟା ଟିକେ ଟିକେ ବର୍ଷା ବି ପକଉଥାଏ, ବର୍ଷା ପାଗ୍ ହେଇଥାଏ, ବାଟ୍ ପୁରା କାଦୁଅ ହେଇଥାଏ। ଇଟା ସ୍କୁଟିରେ ଯାଉଥିଲୁ। ଆଉ ଇନୁ ଇହାଦେ ଆମେ ଆସିକରି ସିଧା ବଲାଙ୍ଗୀର ଯିବାର୍‌କେ ଇଟା ବାହାରି ତ ଥିଲୁନ, ଯିବାର୍‌କେ ଇଟା ବାହାରମୁ। ବାବୁ ଫଟକା ଫୁଟାମି ବୋଲି ଇହାଦେ କାନ୍ଦଲା ବେଲେ ମୁଇଁ ଦେଖିଲି ଇହାଦେ ଫଟକା କେନୁ ମିଲବା। ତ ସେ ଦିଆଲି ବେଲର୍ ନିକେ ହେଟା ଥିଲା, ସେ ଯେନ୍ ସାଁପ୍ ନି ହେସି କେଁ, ହେଟା ଯୁଡ଼େ ହେଟା ମୁଇଁ କରିଦେଇଥିଲି ବେଲେ ଖେଲୁଥାଏ। ଆଉ ଆମେ ଏଇଟା ବାହାରି କରି ପଲେଇ ଆସ୍ଲୁନ, ହଁ, ବଲାଙ୍ଗୀର ଯିବାର୍‌କେ। ବାଟେ ଇଟା ବାଦାମ ଘିନୁଥିଲୁ। ଆମର୍ ଗାଁ ବାଟେ ଇନୁ ବଲାଙ୍ଗୀର ଗଲା ବାଟେ ନିକେ ବାଦାମ, ମକା ସବୁ ବସାସନ୍। ତ ଇଟା ବାଦାମ ଘିନୁଥିଲୁ। ଆଉ ଇ ଭିଡ଼ିଓଟା ନିକେ ବାବୁ କରିଛେ, ନିଜେ ମୋର୍ ମୋବାଇଲ୍ ନେଲା ଆରୁ କରୁଥିଲା। ଆଉ ତାର୍ ଆଗ୍‌କେ ଟିକେ ଆସ୍ଲୁ ଆଉ ଫିର୍ ଇଟା ମକା ଘିନ୍ଲୁ। ଆଉ ବହୁତ ବଢ଼ିଆ ମକା ପୁରା, ଆମର୍ ଦେଶୀ ମକା ବହୁତ ବଢ଼ିଆଟା ପୁରା, ଏଇଟା ଘିନିଥିଲୁ। ଆଉ ଆସ୍ଲୁ ଆଉ ବାବୁ ନିକେ ପାନି ଦିଅ ଆଉ ବିସ୍କିଟ୍ ଦିଅ ବଏଲା, ତ ତାହାକେ ଇଟା ମୁଇଁ ବିସ୍କିଟ୍ ପାନି ଟିକେ ଖୋଉଥିଲି। ଆଉ ମକା ଇହାଦେ ସିଝାମି। ଛଡ଼ାସି, ମକା ଟିକେ ସିଝାମି। ଆଉ ବାଦାମ ନିକେ ଆଉ ଏତେ ପୁରା ମାଟି ହେଇଛେ ବାଦାମ ଯେ ପୁରା ତିନ୍ ଚାର୍ ବୁଲ୍ ଧୁଇଲେ ଯେ, ତ ଇଟା ପଛେ ଧୁଇମି ଆଉ ପଛେ ସିଝାମି ନ, ଆଜି ନାଇଁ ସିଝା। ଇଟା ଧୁଇ ଧୁଆ କରି ଟିକେ ରଖିଦେଇଥିମି। ମକା ଇଟା ବାହାର କରୁଥିଲି ସିଝାବାର୍ ଲାଗି। ଆଉ ମକା ନିକେ ପୁରା ଖୁସ୍ ହେଇଯିବେ ଖାଇଲେ, ଏତେ ବଢ଼ିଆ ମକା ଯେ। ଆଉ ଇଟା ବେଲେ କେଜି 20 ଟଙ୍କା ନଉଥିଲା। ଯେତେ ଟଙ୍କା ହେଲେ ବି ଭଲ୍ ଥିଲେ, ଭଲ୍ ଲାଗ୍ସି। ଆଉ ଇଥର ଯେତେ ମକା ମୁଇଁ ଖାଇଥିଲି ଥରେ ଦୁଇଥର ନିକେ, ଏତ୍କି ଭଲ୍ ମକା ନି ଖାଇଥି। କେତେ ବଢ଼ିଆ ମକା ଦେଖୁନ୍, ଇଟା ଛଡ଼େଇଛେଁ। ପାଞ୍ଚଟା ଛଡ଼େଇ କରି ହେଟା ସିଝାଲି। ଆଉ ତିନିଟା ଅଛି ଥେ, ପଛେ ସିଝାମି। ତ ଇଟା ନଉଥିଲି ଇଟା ଖାଇବାର୍ ଲାଗି। ଆଉ ବାଦାମକେ ବି ଧୁଇ କରି ନିକେ ଇଟା ରଖିଦେଇଛେଁ। ଦେଖୁନ୍, ପୁରା ସଫା ହେଇଗଲା, ମାଟି ପୁରା ରିତି ରିତି କରି ପାନିନେ ସଫା କରିଦେଲି। ଟିକେ ଇଟା ଶୁଖିଯିବା, ଭଲସେ ଟିକେ ଶୁଖେଇଦେମି, ପାଏନ୍ ଇଟା କରିଦେମି, ନାହେଲେ ଫେର୍ ଇଟା ହେଇଯିବା, ଗନ୍ଧିଯିବା, ଖରାପ ହେଇଯିବା। ଆଉ ଚା ଟିକେ ଆଡ଼େ ମୁଇଁ ଇଟା ବସେଇଛେଁ, ଚା ଟିକେ ଟିକେ ପିଇମୁ। ଗାଁରୁ ବାହାରି କରି ଆଇଲା ବେଲେ ନିକେ 4, 4:30 ହେନ୍ତା ହେଇଯାଇଥିଲାନ, 4:30 ହେଇଯାଇଥିଲାନ। ଆଉ ଆଜିକା ବାବୁ ନି ଶୁଇନ, କାଣା ଶୁଇବା ଆରୁ ଦୁଇପହରେ ଯେନ୍ ଟିକେ ଶୁଇସି, ତାର୍ ଶୁଇବାର ଟାଇମ୍ ଇଟା ହେଇଗଲା, ତ ଆଜି ଆଉ ନାଇଁ ଶୁଇନ। ଆଉ ଚା ଇଟା ହେଇଗଲା, ଚା କପ୍ଟେ ଆନିକରି ମୁଇଁ ଇଟା ପିଇବାର୍ ଇଟା ନଉଥିଲି। ଗୋଲୁକେ ଝୁମରା ଲାଗଲାନ ନା ବେଟା? ଏ ଦୁଇପହର ସାରା ନି ଶୁଇ ବେଲେ ଜର ଲାଗୁଛେ। ତାହାକେ ଝୁମରା ଲାଗଲାନ ବାବୁକେ, ହେଟା ବାକି ନିକେ ସେ ସୋର୍ ନି ପାଏ, ତାହାକେ ଯେତେବେଲେ ବି ଝୁମରା ଲାଗ୍ସି। ତ ବାବୁକେ ହେଟା ମୁଇଁ ଶୁଇ ଶୁଆ ଦେଲି। ଆଉ ଇଟା ରୁଟି କରବାର୍କେ ପଲେଇ ଆସ୍ଲି କିଚେନ୍କେ। ଆଉ ବେଶୀ ରୁଟି କରବାର୍ ନାଇଁନ, ଆଜି କେନ୍କେ ଗୁଟେ ଖାଇଯିମି ବେଲେ ତାଙ୍କର୍ ସାଙ୍ଗମାନଙ୍କର୍ ସାଙ୍ଗେ। ତ ଇଟା ବାପାର୍ ଲାଗି ଇଟା କରୁଛେଁ, ମୁଇଁ ପଟେକେ ଦୁଇ ପଟ ନ ଖାଇମି। ମକା ମୁକି ଖାଇ ଦେଇଛେଁ ବେଲକେ ମତେ ବି ଆଉ ଭୋକ୍ ନି କରବାର୍ ନ। ତ ଇଟା ରୁଟି ମୁଇଁ କରିଦଉଥିଲି ଫଟାଫଟ, ବାବୁ ଶୁଇଛେ, ଉଠି ପଡୁଥିସି ତ ତାହାକେ ଦେଖି ଦେଖି କରବାର୍ ପଡ଼୍ସି। ଆଉ ଆଜି ଯେନ୍ ଛତି ନି ରନ୍ଧା ହେଇଥିଲା କେଁ, ଛତି ତରକାରୀ ହେଟା ଟିଫିନ୍ରେ ଆନିଛେଁ, ହେଟା ନି ନିଆ ବୋଲୁଥିଲି, ବାକି ବାପା ଖାଇବେ, ଗରମ୍ କରିଦେମି ଇହାଦେ। ଆଉ ବାପା କେନ୍କେ ଯାଇଥିଲେ ଯେ ଇହାଦେ ଇଟା ଆସ୍ଲେ, ତ ତାଙ୍କୁ ଇଟା ମୁଇଁ ନିକେ ବାଢ଼ି ଦେଇଛେଁ ଖାଇବାର୍ ଲାଗି। ତରକାରୀ ଇଟା ଗରମ୍ କରିଦେଲି, ଆଉ ବୁନ୍ଦି ଇଟା ଦେଇଛେଁ, ବୁନ୍ଦି ଖାଏସନ୍ ରୁଟିରେ, ଭଲ୍ ଲାଗ୍ସି ଯେ। ତ ଆଜିର ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନୂଆ ଅଛନ୍ ଯେନ୍ମାନେ ଟିକେ ସବସ୍କ୍ରାଇବ୍ କରିବେ। ରହିଲି, ବାଏ ବାଏ।